ନା ବୋ। ଖାଲି ତୋକେ ଦୁଲଉଥିବି କେଁ ବୋ, ଗାନା ପଦେ କେତେ ମାର ବୋ। କେନ୍ ଗାନା ବୋ? ଇ ଦୁଲି ଗାନା। ଦୁଲି ପଟା ଦୁଲୁଥିଲି, ଡାକ ଦେଲା ମତେ ଦଦାର ଶାଲି। ଢୁକୁ ଯିମା ବୋଲି, ତାର୍ କଥା ଭାବି ହଗା ପେଲା ହୋଇଗଲି। ରହ, ରହ, ଅଟକା। ହଗି ଆସି ରେ ଟିକେ। ରହ, ରହ, ଆଉ ଟିକେ ମାର। ଏ ବୋ, ହଗା ଲାଗୁଛେ। କାଁଟା ବୋ, ଯେନ୍ ଖରାପ ପେଲି ଦଉଛେ ଯେ ତ। କାଁ କହୁ ପରେ। ତୁ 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 ତାରା, ଏ ବୁଆ ବଢ଼ିଗଲା କେତେ ଖରା। ଏ ତୁ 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 ତାରା, ଏଭନୁ ଦେଖ ତ କେତେ ଖରା। ନେ ବୋ ଫୁକନୁ। ନିଜେ ନିଜେ ବଡ଼େ ପଇସା ବାଲା କହେସୁ ଯେ, ତୋର୍ ପେଟ୍କେ ତ ପିଇବା ଲାଗି ପଇସା ନାଇଁ ନ ବୋ। ଇଥିକେ AC ଲଗଉଛେ। ବଡ଼େ ପଇସା ବାଲା ହେଇଗଲୁ। ଏଥର ଦେବୁ ପଇସା। କାହାକେ ଦେବି ଯେ? କାହାକେ ଦେବୁ? ମକେ ଦେବୁ। ସରସ୍ୱତୀ ପୂଜା ପହୁଞ୍ଚାନ କାଏଁ ଯେ? 1000 ଟଙ୍କା ଦେବୁ ଚାନ୍ଦା ଇ ବର୍ଷ। ଏ ଦାଦା, ଖୁଚୁରା ନବ ଇ ବର୍ଷ ଚଲୁଥ। ମୁଇଁ ଆସ୍ବା ବର୍ଷ ଦେବି ନୁ। ନା ବୋ, 4000 ଟଙ୍କା ଟେକେ। ଖୁଚୁରା ନି ହେବାର୍ ଯେ। ଆର ବରଷ, ଆର ବରଷ କହି ତ ବରଷତେ ନି ହେଲାନ ବୋ। ତୁଇ ତ ପୂଜା ଚାନ୍ଦା କେଭେ ନି ଦେବାର୍ ବୋ। ଆଉ ଚଲେ ତ କହେସି। ବୋ ଦାଦା, ଖୁଚୁରା ନି କହିବୁ। ହମର୍ ଘରେ କୁକୁରା ନି ନ। କୁକୁରା ହେଇଥିଲେ ବିକି କରି ପୂଜା ଚାନ୍ଦାଟା ଦେବି କହୁଥିଲି। ହଁ, ହେଟା କହ। ହେଟା ତ କହୁଥିଲି ବୋ। ତୁଇ ତ ଭଲ୍ କରି ଶୁନୁନି। ଆଉ ସୁଛା ମହଲ୍ଲା ଥିବି ମକେ ଗୋଲ୍ ଲାଗି ପକଉଥିସୁ। ଗୋଲ୍ ଆଉ ଲାଗବି କାଁ ବୋ? ଆଟେ କହିଦେସି ବୋଲିକି ହେଟାକେ ତୁମେ ମତେ ଗୋଲ୍ ବୁଝୁଛ ତମେ। ଏ ଦାଦା, ହେ ଛେରଛେରା ମଙ୍ଗିଥିଲ ପଇସାଟା ତ ଭାଗ୍ ନି କରିବ। ହେ ପଇସା ଥି ସରସ୍ୱତୀ ପୂଜାଟା କରି ପକାମା। ଛେରଛେରା ପଇସା 900 ଟଙ୍କା ଭାଗ୍ ପଡ଼ିଥିଲା। 100-200 କରି ମୋର୍ ନୁ ତ 1200 ଟଙ୍କା ନେଇ ସାରଲୁନ ବୋ। ଆଉ କହେସୁ ଯେ ମୋର୍ ପଇସା ବଞ୍ଚିଛେ କହିକି। ହେଲେ ଆଉ 800 ଟଙ୍କା ମୋର୍ ଅଛେ ନ କାଞ୍ଜି ବୋ, ହେଥି 200 ଟଙ୍କା ଦେଇଦେବୁ, ଭିରେ ଦେବୁ। ଆଉ ପୂଜାଟା ଚାନ୍ଦାକେ ଦେଇଦେବୁ ମୋରଟା। 900 ଟଙ୍କା ତ ଭାଗ୍ ପଡ଼ିଥିଲା। ହେଲେ ମୋର୍ନୁ ତ 200 ଟଙ୍କା ଏତକା ନେଇଗଲୁ ନ। ଆଉ କେନୁ ତୋର୍ 800 ଟଙ୍କା ବାହାରୁଛେ? ହେ 200 ଟଙ୍କା ଫିରାବୁ ମତେ। ଆଉ ନାଇହେଲେ ସୋମବାର ଲେଖେ କାଠ ବିକି ବିକି କରି ହେ ପୂଜା ଚାନ୍ଦାକେ ଦେବୁ ତୁଇ। ଏ ଦାଦା, ଆଉ ପୂଜାର ବାସି ଦିନେ ଦେଲେ ନି ବନବା ବାହାରବୋ? ହେ ପୂଜାର ବାସି ଦିନେ କାଣା ବୋ? ମୁଇଁ ହେଣ୍ଡୁଆ ମର୍ଚି ଚିପଚି କରି ଖାଇବି କେଁ? ଆଘୁ ତ ଭଲ୍ କେନ ହାଟ ବଜାର କର୍ମା ବୋ। ଆଉ କହେସି ଯେ ପୂଜା ବାସି ଦିନେ ଦେବି କହିକି। ଯୋଉ ତ ନେବ ଦାଦା, ମୁଇଁ ବୁଢ଼ିଆ ଗୁଟେ ଆନବି, ଆଉ କାଠ ଦୁଇଟା କାଟବି, ଆଉ ବିକି କରି ପୂଜା ଚାନ୍ଦାଟା ହେଲେ ଦେବି। ତୋର ତ ବୁଢ଼ିଆଟେ ବି ନି ଥିବା ବୋ। ଅଛେ ବୋ। ଏ ଦାଦା, ପଇସା ମିଲିଗଲା ବୋ। ଖାଲି ଯେଇକରି ଆନବାରଟେ। କେନୁ ବୋ? ବ୍ୟାଙ୍କ ନୁ କେଁ? ବା କାଲ୍ ରବିବାର କେଁ ମୁଇଁ ଜାନି କେଁ? ହେନ୍ତା କଥା ନୁହେଁ ବୋ। ମୋର୍ ବୁଆ ଝନକେ ଉଧାର ଦେଇଥିଲା। 2 ବରଷ ହେଲା ନିହା ଫେରେ। ତାର୍ ନୁ ଖାଲି ଯେଇକରି ଆନବାର ଅଛେ। ହେଟା ମହା ଠକୁଆଟେ ବୋ। ଆରେ କେନ୍ ଅଟେ କି ଲୋକଟା? ଚଲ୍ ନା ଦେଖାବି ଚଲ୍। ମୋର୍ ବୁଆ କହୁଥିଲା ବୋ, ଦୁଇ ଚାର୍ ଲୋକକେ ନେବି, ପିଟାବି ଆଉ ପଇସାକେ ଅସୁଲ କରବି କହୁଥିଲା। ହେଲେ ହମେ ଯୋଉ ତାର୍ ଆଘୁ ହମେ ହେ ଗାଁ ନୁ ଦୁଇ ଚାର୍ ଲୋକ୍ ଡାକି ପକାମା ଆଉ ପିଟାମା ଆଉ ପଇସାକେ ଅସୁଲ କରି ଆନିମା। ହଇ, କାହାକେ କାହାକେ ନେମା? ଚଲ୍ ନେ ହେ ଗାଁ ନେ ଯାହାକେ ଯାହାକେ ହେଲେ ଡାକମା। ରହ ବେ ଟିକେ, ଶୁନ, ମୁଇଁ ଆଗଲି ଆଗଲି ଯିବି, ପଛଲି ପଛଲି ତମେ ଥିବ। ସାଉଥ ଇଣ୍ଡିଆନ ଫିଲ୍ମର ଗୁଣ୍ଡା ଲାଖି ଯିମା କେଁ? ହଇ ବୋ, ହେନ୍ତା କହୁଛି। ନା ବଟେ, ପଛଲି ଅଛ ତ, ନହେଲେ ମୋକେ ଏକଲାକେ ଘୁଷୁରା ପିଟଲା ଲେଖେ ପିଟି ଦେବ ବାବୁ। ଇ ସେ ଦିନି ଦେଖ, ସିଧା ଦେଖ ଆଡ଼େ, ସିଧା ଚଲ୍। ନେ ବୋ ବେଟା, ପଇସା କେବେ ଦବୁ? ଉଧାରି ପଇସା ହେନ୍ତା ନି ମାଙ୍ଗ। ପହେଲେ ମୁଇଁ ବତେଇ ଦେବି, ତାରପରେ ତୁଇ ମାଙ୍ଗବୁ। ହେ ବୋ, ଠିକ୍ କହୁଛେ। ବତେଇ ଦିଅ, ବତେଇ ଦିଅ। ଦେ ଗମଛାକେ ଦେ। ରହ, ମୁଇଁ କେନ୍ତା ଉଧାରି ପଇସା ମଗାଯିସି, ହେନ୍ତା ବତେଇ ଦେବି, ତାରପରେ ତମେ ମାଙ୍ଗବ। ବୁଝିଲ? ହଁ ଆଜ୍ଞା। ଏ ଖସର, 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 ଏ ଖସର। ନା ବୋ, ପଇସା କେଭେ ଦେବୁ, ହେଁ? କେଭେ ଦେବୁ? ନେଲା ବେଲେ ନେଇ ପାରୁଛୁ, ଦେଲା ବେଲେ ଦେଇ ନି ପାରୁ, ହେଁ? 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 ପଇସା? ମୁଇଁ ପୂର୍ବରୁ ଆଉଥିବି କେଁ, ହେଁ? ଦେଖ ନା। ହେଁ? ଉଠ, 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 ଉଠ। ପଇସା ହେନ୍ତା ମଙ୍ଗାଯିସି, ବୁଝଲୁ? ଏଇ, ଦେଖ ବୋ, ଦେଖ, ମକେ ଯେନ୍ତା ପିଟଲା କିନି, ହେନ୍ତା ଏଟାକେ ଭି ପିଟମା। ଏ ବେଟା, ପଇସା କେଭେ ଦେବୁ? ଧର ତୋର ପଇସା। ଇ 100 ଟଙ୍କା ନା କାଁ ବୋ? ଇ 100 ଟଙ୍କାର କାଜେ ତ ତୁଇ ଗୁଣ୍ଡା ଧରିକି ଆଇଥିଲୁ। ତୋର ବୁଆ ତ ଇ 100 ଟଙ୍କା ନ ଦେଇଥାଏ। ତୋର ବୁଆକେ ପଚରି ପକାବ। ଯଉଁ ବୋ ଯଉଁ, ଇତାର 100 ଟଙ୍କା ଚକର ଥିକେ ଆମେ ମାର୍ ଖାଇଥିତା। ଭଲେ ଏକା ହମକେ ଭି ନି ପିଟଲା। କାହାର ବୁତା ଯାଇଥିଲେ ଟଙ୍କା 200 ଲେ ଆନିଥିତି। ବେଲୁଡ଼ା ତ ତାପନା ଆନି 10 ଟଙ୍କା ହେଲେ ଦେଇଥିତା। ଚଲ, ଚଲ, ଯଉଁ। ଆଜ୍ ମୋର୍ ଦିମାଗ ଥି ଯେନ୍ ଆଇଡିଆଟା ଆଇଛେ କିନି, ଦଦା ବି ଶୁନିକରି ଖୁସ୍ ହେଇଯିବା। କାଁ ହେଲା ଫକନୁ? ବଡ଼େ ଖୁସ୍ ଲାଗୁଛୁ ଯେ? ନି ହୋ ଦଦା, ମୋର୍ ମୁଣ୍ଡେ ଗୁଟେ ଭଲ୍ ଦିମାଗଟେ ଢୁକଲା। ସରସ୍ୱତୀ ପୂଜା ଚାନ୍ଦା ଲାଗି ଗୁଟେ ଭଲ୍ ଆଇଡିଆଟେ ଭାବିଛେଁ। ଫେର୍ ମାର୍ଖିଆ ଆଦମୀ ନି ଧରବାର୍ ତ? ନି କରେଁ ବୋ ଦଦା ହେନ୍ତା। ହେ, କହ ତେନେ କହ। ହେ, ହମର୍ ଗାଁର ଗେଟ୍ ବର୍ଣ୍ଣ ଅଛେ ଯେ, ହେ ବେଟା ଠିକାଦାର ଯାଏବା ବୋ, ହେଟାକେ ପଇସା ମାଗମା। କାଁ କରିକି ମାଗମା ବୋ? ଫେର୍ ବେଟା ପିଟା ପିଟି ଉଦୁମ ନି ଧରେ ତ? ତାକେ ସିଷ୍ଟମ ଥି କହେମା ବୋ। ହେଲେ କାଁ କହେମା? ହମର୍ ଗାଁ ଥି ଠିକା ଠୁକି ନଉଛ, ଆମେ ସରସ୍ୱତୀ ପୂଜା କରୁଛୁଁ, ଚାନ୍ଦା ଚୁନ୍ଦି ଦେବ କହେମା। ହେଲେ ଯଉଁ ତେନେ ଯିମା ହେନ୍ତା ଥି ଆଉ କହେମା। ଏଟାକେ ତାଙ୍କୁ ଜୁଡ଼ବାର୍ ଲାଗି କହିଥିଲି, ଏଟାକେ ବି ନେଇ ଜୁଡ଼ି, ଛୁଟି କରିଦେଇଛନ୍। ଆଜ୍ ପେମେଣ୍ଟ ଦିନ ହେ ନା, ହେଲା କରିକି ଯିବ କହିଥିଲି। ଚଲ ଗାଁକେ ଦେଖିଲା ହେବା। ଆଜ୍ଞା, ରହନ୍, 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 ରହନ୍। ଆଜ୍ଞା, ନମସ୍କାର। ନମସ୍କାର। ନମସ୍କାର, ନମସ୍କାର, ନମସ୍କାର। କହ, କହ, କେତେ କାମ ହେଲା ଯେ କହ। କହ ବୋ, ତୁଇ କହ। ଏ ଦାଦା, ତୁଇ କହ ନ ବୋ। ତୁଇ କହ ନ ବୋ। ଯେ ଜଣେ କହ ନ ବୋ। ତୁଇ କହ ବୋ ଦାଦା। ଯେ ଜଣେ କହ ନ ବୋ, ବାକି ଭାଲୁ ନାଇଁ, ଡରୁଛ ତୁମେ। ଆଜ୍ଞା, ହମର୍ ଗାଁ ଥି ସରସ୍ୱତୀ ପୂଜା କରୁଛୁଁ ତ, ବେଲେ ଚାନ୍ଦାଟା ଟିକେ ଦେଇତ ବେଲେ କହୁଥିଲି। ସରସ୍ୱତୀ ପୂଜା ଥି କେନ୍ ଭଗବାନ ପୂଜା କରସ ଜାନଛ ଭେଲ ବୋ? ହଁ ଆଜ୍ଞା, ଆଗ୍ ଯେନ୍ ଶୁଣ୍ ଥିସି ଆଉ ପଦ୍ ବି ଲେନ୍ ଥିସି, ହେ ଭଗବାନକେ ଆମେ ପୂଜା କରମୁ। ହେଟା ନୁହେଁ ବୋ। ଆଗାଡ଼ି ଯେନ୍ ଶୁଣ୍ ଥିସି କି ନି, ହେଟା ଗଣେଶ କହେସନ୍। ଆଉ ପଛେ ଲେନ୍ ଥିସିଟା ହନୁମାନ କହେସନ୍। ହେ ପୂଜାକେ ଏଖେନ୍ କରବୁ କେଁ? ଏଖେନ୍ ସରସ୍ୱତୀ ପୂଜା କର୍ମା ବୋ। ହେ ହଁସ୍ ଥି ବଇଥିସି ଯେ, ଆଉ ଏନ୍ତା ଧରିଥିସି ଆଉ ଯେନ୍ ବଇଥିସି କି ନି, ହେ ମହାପୁରୁକେ ଏଖେନ୍ ପୂଜା କର୍ମା। ହଁ ଆଜ୍ଞା, ହେ ଏନ୍ତା ଯେନ୍ ଧରିଥିସି, ହେ ମହାପୁରୁକେ ପୂଜା କର୍ମୁ। ତମେ ତ ମହାପୁରୁ ନିହା ଚିହ୍ନ ବୋ, ପୂଜା କାଣା କରବ? କାମ କୁମି କରବ ବୋଲେ କହ, କାମ କରା ପଇସାକେ ତୁମକେ ଦେବି। ଆଉ ପିଇ କାଏଁ ଟଙ୍କାଟେ ବି ନି ଦେ। ଏ ଦାଦା, ଏ ଚାନ୍ଦା ଚୁନ୍ଦି ନି ଦିଏ ନ ବୋ। ତୋର୍ ଲାଗି ତ ବୋ। ଚଲ୍ ପଲୁ। ଦେଖଲୁ ବୋ, ତୋର୍ ଲାଗି ତ। ପଇସା ଯେ ଦେବା ଲାଗି ବହରେ ଥିଲାନ। ତୁଇ ଆଗ୍ ଦି ଶୁଣ୍, ଆର୍ ପଦ୍ ଦି ଲେଞ୍ଜ କରଲୁ। ବୋଲେ ହମକେ ମତୁଆଲ୍ ନିଏ ବୋଲବା ତ ତୋକେ କାଣା କହେବା କହ? ନେ ବୋ, ଏଥର ସରସ୍ୱତୀ ପୂଜା କରବାର୍ ଲାଗି କେନ୍ସି ଆଡ଼ୁ ପଇସା ପତର୍ ଯୁଗାଡ଼ ନି ହେଇପାରନ କାଁ ବୋ? ପୂଜାଟା ଯେନ୍ତା ହେଲେ କର୍ମା ବୋ, ଫଟୋ ଗୁଟେ ହେଲେ ମଡ଼ାମା। ନା ବୋ, ହେ ଫଟୋକେ ଲୋକ୍ ଦର୍ଶନ କରି ନି ଆସନ୍ ଭେଲ୍ ବୋ। ଆସଲେ ଆନଲେ ଆସିକି ଦେମା ବୋ, ହେଟାକେ ମନା କରୁ ଭେଲ୍ ବୋ? ହଏ ବୋ, ଯେ ହେ ଆସବା ଲୋକେ ପ୍ରସାଦ ପୁସ୍ତି ନି ଦଉ ଭେଲ୍, ହେଲେ ହେଥିର୍ ପଇସାଟା କେନୁ ଆନବୁ ବୋ ଆଉ ଦେବୁ? କିଛି ଗୁଟେ ଉପାୟଟେ କରି ଲାଗ୍ବା ବୋ। ଥାଇ ଦେ ତୋର୍ ଉପାୟ ବୋ। ତୋର୍ ବୁଦ୍ଧି ଥି ମାର୍ ଖାଇବାର୍ ଛଡ଼ା କିଛି ଚାରା ନି ନ ବୋ ଆଉ। ଥାଇ ଦେ ତୋର୍ ଉପାୟ। ନା ବୋ ଦାଦା, ଗାଁ ଥି ଚାନ୍ଦା ମାଗିଥିଲେ କେନ୍ତା ହେତା ବୋ? ଠିକ୍ କହୁଛୁ ବୋ। ହେ କଥାଟା ମୁଇଁ ଭି ନି ଭାବିଥିଲି ବୋ। ନା ହୋ, ଶୁନ ତ ହୋ। ଶୁନ ଟିକେ, ବାହାର। କାଁ ହେଲା ହୋ? ଚାନ୍ଦା ନେଇ ଆଇଛୁ ହୋ। ଏ ଚାନ୍ଦା, ତୋକେ ନେଇ ଯାଇଛୁ ନା, ବାହାର। କେନ୍ ଚାନ୍ଦାକେ ଡାକୁଛ ହୋ? ହାତେ ଦେସନ୍ ଯେ ହେ ଚାନ୍ଦାକେ ଆମେ ନେମୁ ହୋ। ହଇ, ହାତେ ତ ଦେମୁ କାଁ, ଗୁଡ଼େ ଦେମୁ କେଁ? ଏ ଚନ୍ଦା ଡାକୁଛେଁ, ଏ ଚନ୍ଦା, ନେଇକେ ଆଇଛନ୍ ନା। ଆରେ ଭାଇ, ସରସ୍ୱତୀ ଚାନ୍ଦା କହୁଛୁ ହୋ, କେନ୍ତା ତୁମେ ନି ବୁଝ ଯେ? ମୁଇଁ ବି ତ ହେ ସରସ୍ୱତୀ ବାଲା ଚାନ୍ଦା କହୁଛେଁ। ମୁଇଁ ବି ତ ହେଇ ଚାନ୍ଦା କହୁଛେଁ ହୋ, କେନ୍ ଚାନ୍ଦା ତମେ ଗୁଟେ ବାହାର ବାହାର କହୁଛ? ତମେ ଚାନ୍ଦା ନେଇ ନି ଆସି ଭାଇଲୋ? ଆଇଛୁ ହୋ। ହେଟା ତ କହୁଛେଁ ମୁଇଁ, ଚାନ୍ଦା କିଛି କାମର ନୁହେ। ଖାଲି ତିନ୍ ମାନ ଚଉଲର ଚାପେ ଚାପେ କେ ଭାତ ଖାଉଛେ, ଆଉ ବେଲେ ଦୁଆ ଯାକ ଶୁଉଛେ। ସବୁ କାମ ବୁତା ତ ମୁଇଁ ଆଉ ମୋର୍ ମା କରୁଛୁ, କିଛି କାମର ନୁହେ। ନେଇଯ। କେନ୍ ଚାନ୍ଦା କହୁଛ ହୋ? ସରସ୍ୱତୀ ବାଲା ଚାନ୍ଦା କି କେନ୍ ଚାନ୍ଦା କହୁଛ? ହେଟା ତ କହୁଛେଁ, ହେ ସରସ୍ୱତୀ ବାଲା ଚାନ୍ଦା, ସେ ସରସ୍ୱତୀ ଆଉ ବୃନ୍ଦାବନ ଗୁଗୁ ନଦିଆ ବାଲା। ସେ ଆଇଛନ୍, ଇ ଗାଁ ଥି ରହେଲେ, ତାଙ୍କର ଝିକେ ଛାଡ଼ି ଦେଇଛନ୍, ଖାଲି ଖାଇକି ଦେବ, ବୁତା କାମ କରାବ, ଦାମ ପଛେ ନି ଦେବ ବୋଇଲେ। ବେଟି କାମ ବୁତା କରବାର୍ ନି, ଖାଲି ଶୁଉଛେ, ବେଲେ ଦୁଆ ଯାକ ଶୁଉଛେ ଆଉ ଘୁଷୁରି ଲେଖେ ମୁଟୁଛେ ଖାଲି। ନେଇଯ, ହେ ଚାନ୍ଦାକେ ନେଇଯ ତମେ। ହମର ଗାଁ ଥି ସରସ୍ୱତୀ ପୂଜା କରି ଚାନ୍ଦା ମାଗୁଛୁ ହୋ। ହମର ପେଟ୍ ପୁଷବା ଲାଗି ହମର ନେ ତ ପଇସା ନି ନ। ଆର୍ ତମେ ହମର ବେକେ କାଏଁ ତାହାର ବେଟି ଉଲୋଚ ହୋ? ହେ ହାତୀକେ ନେଇକରି ଆମେ କାଁ ବରଦାନ ଦେମୁ କେଁ? ଯୁ ବୁଝୁ, ଇନେ ପଇସା ନି ମିଲେନ। ସକାଲ ବେଲେ ସରସ୍ୱତୀ ପୂଜା ଅଛେ। ଯୁ, ଯୁ। ନେ ବୋ। ସକାଲ ବେଲେ ତ ସରସ୍ୱତୀ ପୂଜା ଏ। କିଛି ତ ଯୁଗାଡ଼ ହେଇ ନି ପାରଲା। ବୋଲେ ମା ଯଦି ରାଗିକିରି କାଣା ଗୁଟେ କରି ଦେଇ ପାରେ ବି, ବୋଲେ ଆମେ ମା ତ ଜାନୁଛୁ ତାର ସବୁ କିଛି ଏ। ବୋଲେ ମାକେ କିଛି ଗୁଟେ ଗୁହାରି କରିକିରି ମାକେ ଶାନ୍ତି କରିଦେମା। ଇଆଡ଼େ ଶୁନ୍, କିଛି ତ ଯୁଗାଡ଼ ହେଇ ନି ପାରଲା। ମାକେ ପ୍ରାର୍ଥନା କରିକିରି ଆମେ ଜଣେଇ ଦଉଁ। ହେ ମା ସରସ୍ୱତୀ। ହେ ଦୟାମୟ ବିଶ୍ୱ ବିହାରୀ, ଘେନ ଦୟା ବହି ମୋର ଗୁହାରୀ। ର, ର, ଗା, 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 ଗା। ତୋରଟା ଗାଇ ସାରୁ, ପଛେ କହେବି। ହଁ, ଶୁନ୍ ତ ନା। କାଣା କହମା ଯେ, ଚଲ୍ ତ ନା, ଏକେ ସଙ୍ଗେ କହମା। ର। ହେ ମା ସରସ୍ୱତୀ। ଦୀନବନ୍ଧୁ ଦଇତାରି ଦୁଃଖ ନ ଗଲା ମୋହରି। ର ନ ବୋ, କାଣା ଗାଉଥିସୁ ଯେ? ମୁଇଁ ତ କାଁ ଗୁହାରି କରୁଛେଁ, ତୁଇ କେନ୍ ଦିନରୁ ନ? ହଁ, କହ ତ ନା, ତୁଇ ଏକଲା ହେଲେ। ମୋର୍ ତ ଖାଲି ବନୁଥିସୁ। ହଇ, ର ତ ନାଇଁ। ଜୁହାର ଗୋ ମା ସରସ୍ୱତୀ, କିଛି ଦେଇ ନି ପାରେ ତୋର୍ ପୂଜା ଥି। ତୋର୍ ପୂଜା ଦିନେ ଯେନ୍ତା ହେଲେ ମୋର୍ ଗାଁକେ ଆଇବୁ ଗୋ, ଆର୍ ଲୋକ୍ ମାନକର୍ ଦୁଃଖ ସୁଖ ବୁଝି ଯିବୁ ଗୋ। ଏ ମା, କେହି ନି ଦେଲେ ଗୋ ଚାନ୍ଦା, ଆଉ ମୋର୍ ନେ ବି ନି ନ କିଛି ଧନ୍ଦା। ତୋର୍ ତ ସବୁ କିଛି ଆଏ, କାଣା ଦେଇ ତୋକେ ପୂଜା କର୍ମି ଗୋ? ଏତ୍କି ମୋର୍ ବିନତି ଆଏ, ଆମର୍ ଗାଁର୍ ଲୋକ୍ ମାନକେ ସବୁବେଲେ ହଉଥିବୁ ସାହା ଗୋ। ଜୟ ମା ସରସ୍ୱତୀ। ଭଗବାନ ଶୁନିଥିବେ ନା ବୋ?